ଦେଖ, ଡ୍ରାଗନ୍ ଫ୍ରୁଟ୍ସ, ପୁରା ପିଙ୍କ କଲର୍। ଇଟା ଟିକେ ଭଲ୍ ଲାଗ୍ସି, ହ୍ୱାଇଟ୍ କଲର୍ ତ ବିଲକୁଲ ଭଲ୍ ନାଇଁ ଲାଗେ। ମୁଇଁ ଯାଉଛେଁ ବର୍ଥଡେ ଘର। अरे, ये तो वीडियो रिकॉर्डिंग हो रही है। हाय। किधर घर से, किधर हुआ? घर किधर चला गया? घर अभी अपना कमलपुर रोड में रॉयल रेसिडेंसी सोसाइटी में। अरे वो बारबी। ये बारबी, देख, इधर देख। हाय कर। लड़की भी क्या? मैं बोला, लड़की को भी नहीं रहा। इतना लाड पाल से बड़ा करोगे, लेकिन किसी के हाथ दे दोगे, देना भी तकलीफ। ଇଟା ତାର୍ ବାପା କହୁଥିଲେ ଯେ ଛୁଆକେ, ଟୁକେଲ୍ ଛୁଆକେ ବଡ଼୍ କର୍ମୁ ଆରୁ ଲାଷ୍ଟକେ କାହାର୍ ଘର୍ ଗୁଟେ ଦେଇଦେମୁ, ସେ କେନ୍ତା କରି ରହବା, କାଣା କରବା ବୋଲିକିନା ଇମୋସନାଲ୍ ହେଇଯାଉଥିଲେ। ଆଉ ଏଟା ପ୍ୟାର୍ କରୁଥିଲେ କହିକିନା। ତାପରେ ଏଟା କେକ୍ କଟା ହେଲା। ଇନ ମ୍ୟୁଜିକ୍ ଆସିଥିଲା ତ ବୋଇଲେ ଅଫ୍ କରିଦେଇଛେଁ। ଦେଖ, ସଲୋନୀର ଏଟା ବାର୍ଥଡେ ଏ। ଆଉ ହେଥିର୍ ଲାଗି ବୋଲିକରି ଆମେ ରାତିରେ ଏତେ ଆଇସିଥିଲୁ, 9 ବଜେ ଏଟା ବାହାରିକିନା। ତ ଏନ୍ଜୟ କରୁନ୍ ଭିଡ଼ିଓକେ ଦେଖିକରି, ଭଲ୍ ଲାଗଲେ ଲାଇକ୍ ଟେ କରିଦେବେ ଆଉ ସେୟାର ଟେ କରିଦେବେ। ବାଏ। ଆଗକେ ଦେଖ। ଆଉ ରିଟର୍ନ ଗିଫ୍ଟ ବି ସେମାନେ ଦେଇଥିଲେ, ଗଣପତି ବାବା ଗନ୍ନୁର ଗୁଟେ ଗୁଟେ। ଡ୍ରାଗନ୍। ଇତାର କେଜି କେତେ ଯେ ବତାବେ ତ। ଆମର୍ ବଲାଙ୍ଗୀରରେ ତ 80 ଟଙ୍କା ହେଇଛେ କେଜିକେ। ତୁମର୍ ଏନ କେତେ ଯେ ବତାବେ, ନହେଲେ ଗୁଟେ ଗୁଟେକେ ଆମେ 100 ଟଙ୍କା ଦେଇକରି ବି କେବେ କେବେ ଘିନିକରି ଖାଇଛୁଁ। ଆଉ ଏଇଟା ଥିଲା ମହାପ୍ରସାଦ, ଯେନ୍ଟା କି କୃଷ୍ଣ ଭଗବାନରଟା ଏ। ଭୋଗ ଚିପ୍ସ ଥିଲା, ଡାଲି ଥିଲା, ଆମିଲ ଥିଲା, ମିକ୍ସ ତରକାରୀ ଥିଲା, ଖିରି ଥିଲା, ଆଉ ଅରୁଆ ଭାତ, ଚିପ୍ସ, ଚକୋଲେଟ୍ ବି ଦେଇଥିଲେ। ବଢ଼ିଆ ଲାଗଲା। ଆଉ ଏଇଟା ଭୋଗ ମୁଇଁ ଚଢ଼େଇଥିଲି ଆମର୍ ଘରର ମନ୍ଦିରରେ। ଆଉ ଏଇଟା ଦେଖ, ମୁଇଁ ମାର୍କେଟ ଯାଇଥିଲି, ଅଲଗା ଦିନର ଭିଡ଼ିଓ ଏ, କେନ୍ତା କାପ୍ କାପ୍ କରୁଛନ୍। ଆଉ ଏଇଟା ପ୍ରତୀକ୍ଷା ଆଣି ଦେଇଥିଲେ କାହ୍ନାଜୀର ପ୍ରସାଦ, ତୁଳସୀ ପତ୍ର ପଡ଼ିଛି। ଯେନୁ ଆମେ ଭୋଗଟା ମଗେଇଥିଲୁ, ଭାତଟା, ହେନୁ ହିଁ ସେମାନେ ଏଇଟା ଦେଇଛନ୍। ସେକ୍ ଟାଇପର ଗୁଟେ, ବାକି ଏଇଟା ବୋତଲ ଏ, ଇନ ଭରା ଆଉ ଏଇଟା ପଞ୍ଚାମୃତ। ପଞ୍ଚାମୃତ ଟାଇପର ଗୁଟେ। ଆଉ ମନ୍ଦିର ଭିତରେ ଅଛି। ବହୁତ ହି ସୁନ୍ଦର ବନିଛେ ଏ ମନ୍ଦିରଟା। ଦେଖୁନ୍, ଏଟା ବାହାରେ ଗରୁଡ଼ ସ୍ତମ୍ଭ ଅଛେ। ଏରେ ଲଲ୍ଲା, ଯଶୋଦା ମାଇ ଆଉ କୃଷ୍ଣ କହ୍ନେୟା, ଯଶୋଦା ମୈୟା, ଯଶୋଦା ମୈୟା, କୃଷ୍ଣ କହ୍ନେୟା। କେତେ ପ୍ୟାର ଦୋନୋ ମା ବେଟେ ମେଁ। God bless you ବେଟା।